ବର୍ତ୍ତମାନ ଟିକେ ଆପଣଙ୍କୁ ଯେହେତୁ ଖୋଲାଖୋଲି ଭାବରେ ଆପଣ କଥା ହଉଛନ୍ ଆର୍ ସୁଖ ଦୁଃଖର ଆମର କଥା ଏ କାର୍ଯ୍ୟକ୍ରମ, ଗୁଟେ କଥା କହେମି, ଆପଣଙ୍କୁ ପଚରାମି, ଆପଣଙ୍କର ମନ ଭିତରୁ ଜାନବାର ପ୍ରୟାସ କରମି। ଆପଣ ହଉଛନ୍ ଗୁଟେ ଉଦଣ୍ଡ କଳାକାର। ଉଦଣ୍ଡରେ ମୁଇଁ କାହାରି ନାଁ ନାଇଁ ଧରେ, ଆପଣ ଗଲେ ନାଁ ନାଇଁ ଧରବେ। ଦେଖବାର୍ ଲାଗି ମିଲିଛେ, ବିଭିନ୍ନ କଳାକାରମାନେ ପଏସା ଚାବୁଛନ୍। ନିଶ୍ଚୟ ଆମକୁ ଦୁଃଖ ଦେସି, ଯେନ୍ ଲକ୍ଷ୍ମୀକେ ଆମେ ପଡ଼ିଗଲେ ବେଟିକରି ଜୁହାର କରୁଛୁଁ, ଯେନ୍ ପରମ୍ପରା ଆମକୁ ଶିଖା ଯାଇଛେ, ଡେବ୍ରି ହାତେ ନାଇଁ ଧରାବ, ଭୁଜନି ହାତେ ଧରାବ, ସେ ଜାଗାରେ କଳାକାରମାନେ ପଏସାକେ ଚାବୁଛନ୍, ଝିଟି ନଉଛନ୍। ଇ ବାବଦରେ ଆପଣଙ୍କର ସ୍ପଷ୍ଟ ମତ କାଣା କହୁନ୍? ବଢ଼ିଆ କଥା ଏ, ଯେନ୍ଟା କି ତାମାନେ ଲକ୍ଷ୍ମୀ ଆନ୍, ଇ ଲକ୍ଷ୍ମୀ ଲାଗି ଭୁକେ ଦିନେ ମରୁଥିଲୁଁ, ଇଟା ସଦ୍ ଏ। ଆମେ ପୁରା ଗରିବ୍ ପରିବାର ଆଉ ଇଥିର୍ ଲାଗି ବୋଲି ଆମେ ଚଲୁଛୁଁ। ବେଲେ ଲକ୍ଷ୍ମୀକେ ଯଦି ଆମେ ଟୁଣେ ଧର୍ମା କି ଝିଟ୍ମା, ଇଟା ଭଲ୍ କଥା ନେସି। ମୁଇଁ ଅନୁରୋଧ କରୁଛେଁ ଯେତ୍କି ବି ଦର୍ଶକମାନଙ୍କୁ ଯେ ହେନ୍ତା କାମ୍ ନାଇଁ କରବେ, ଆଉ ମୋର୍ ଭାଇମାନଙ୍କୁ ବି ରିକ୍ୱେଷ୍ଟ ଏ ଯେ ଡ୍ୟାନ୍ସରମାନଙ୍କୁ ଯେ ବାହକମାନେ ବୋଲି ଅଛନ୍। ବାହକମାନେ ବି ଅଛନ୍ ଯେନ୍, ଟୁଣେ ପଏସା ନାଇଁ ଧରବେ ଆଜ୍ଞାମାନେ, ସେଥିର୍ ଲାଗି ବୋଲି ତ ଆମେ ଚଲୁଛୁଁ। ଲକ୍ଷ୍ମୀ ନାଇଁ ହେଲେ ଆମେ କେନ୍ତି ବଞ୍ଚିମା? ନିଶ୍ଚୟ। ଲକ୍ଷ୍ମୀ ଛଡ଼ା ଯେନ୍ ହେଇଯିବା ବଲସନ୍, ଇଟା ସେ ଘଟଣାମାନେ। ହଁ। ଆପଣଙ୍କୁ ସେଲ୍ୟୁଟ୍ କରମି, ଗୁଟେ କଥା ଶୁନିଛେଁ। କେନ୍ ଜାଗାରେ କିଏ ଜଣେ ପଏସା ଝିଟବାର୍ ଲାଗି ଆସ୍ଲା ଯେ ଆପଣ ସେ ଜାଗାରେ ପ୍ରୋଗ୍ରାମ ବନ୍ଦ କରିନେଲେ। ସେଲ୍ୟୁଟ୍ ଆପଣଙ୍କୁ, ଇ ବାବଦରେ କହୁନ୍। ପଏସା ଆମେ ଯେତେବେଲେ କୀର୍ତ୍ତନ କରସୁଁ, ଭାଇମାନେ ଆଏସନ୍, ପଏସା ମୁଡ଼େ ଝିଟସନ୍, ବାକିଟା ଭଲ୍ କଥା ନୁହେସେ। ଆରୁ ଆମର୍ ପ୍ରେମ୍ କୀର୍ତ୍ତନକେ ବି ସୁଟ୍ ନାଇଁ କରବାର୍। ଇଟା ରଙ୍ଗୀନ କୀର୍ତ୍ତନ ନୁହେସେ କି ଇଟା ସମ୍ବଲପୁରୀ ଗାଏଲେ ଏନ୍ତିକି ଝିଟା ଝୁଟି ଇ ସିଷ୍ଟମ୍ ନାଇନ। ଆଉ ମୋର୍ ହିସାବେ ନାଇଁ ଝିଟବାର୍ କଥା। ନିଶ୍ଚୟ ଆପଣଙ୍କୁ ମାନେ କିଏ ଜଣେ ଝିଟଲେ ଗୁଟେ ଅସମ୍ମାନ ବାଗିର୍ ଲାଗି ଥାଇପାରେ। ହଁ, ଆମେ ଗୁଟେ ଜାଗା ନିକେ ପ୍ରୋଗ୍ରାମ୍ କରି ଯାଇଥିଲୁ, ଆଉ ସେ ଜାଗାନୁ ହେନ୍ତା ପଏସା ଝିଟଲେ ତ ମୁଇଁ କହେଲି, ଯଦି ପଏସା ଝିଟବ ତ ମୁଇଁ ପ୍ରୋଗ୍ରାମ୍ ବନ୍ଦ କରିନେମି ବୋଲି କହେଲି। ବେଲେ ସେ ଭାଇମାନେ ଆଉ ହେନ୍ତା ନାଇଁ କରି, ଆଉ ବାସ୍ ପୁରା ଯେତ୍କି ବି ପ୍ରାଇଜ୍ ଦେଇଛନ୍, ଦେଇଛନ୍। ସେଲ୍ୟୁଟ୍, ଆମର ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲ୍ର 80,000 ସବସ୍କ୍ରାଇବର ତରଫରୁ ଆପଣଙ୍କୁ ସେଲ୍ୟୁଟ୍ ଏ। ଆପଣଙ୍କର ମାନଙ୍କର ବାଗିର୍ ଗୁଟେ ଗୁଟେ କଳାକାର ଲାଗି ଆମର ଇ କଳାଟା ବଞ୍ଚିକିରି ରହୁଛେ, ନାହେଲେ ଅପଭ୍ରଂଶ ହେଇଯାତାନ।